ପିଆଜ କଟା ଚାଲିଛି। ସେପଟେ ଜୁଏ ଧରୁଛି ଆମର ରାମା। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ ବୋଲବାଟା। ହେଟା ଆରେ ଗୁଡ୍ ମର୍ଣ୍ଣିଂ ବୋଲବା ତାକେ। କେନ୍ତା? ହଁ, ହଁ, ପାର୍ଟି, ପୁରା ଫୁଲ୍ ପାର୍ଟି। ରାମା ଜୁଇ ଧରୁଛେ। ହଁ, ଆମେ ବସିଛୁଁ ଆରେ। ରାମା ଆଜି ରୋଷେଇ କରୁଛତ୍। ବବା ଆଜି ମିକ୍ସଚର୍। ଆର୍ ମୁଇଁ ହଲ୍ଦି ମରିଚ। ଠିକ୍ ଅଛେ ତ। ଆଜି ମୌସମଟା ବଢ଼ିଆ ଅଛେ। ଆର୍ ଆମର୍ ରନ୍ଧା ବି ବଢ଼ିଆ ଅଛେ। ନୂଆ କରି ରାନ୍ଧୁଛନ୍ ଆମର୍ ରାମ ଭାଇ। ହଁ, ଆଜି ନୂଆ କରି ରାମ ଆଜି ନୂଆ କରି ରାନ୍ଧୁଛନ୍। ଆମେ ତାକର୍ ରନ୍ଧା ଆଜି ଟିକେ ଖାଏମା। ଆମେ କିଛି ଆଜି ନାଇଁ ଛୁଉଁ ନା, ଖାଲି ଆମେ ବସିଥିମୁ, ରାମା ରାନ୍ଧି କରିଦେଲେ ଆମେ ଖାଏମୁ। ଖାଏମୁ। ହଁ। ତମେ ତ ରାମ ଦା। ନାଇଁ ବୋଇଲେ ହେବା କାଣା ଭାଇ? ଆଜି ରାମାର ଚିକନ, ରାମାର ରନ୍ଧା ସବୁ କିଛି। ସବୁ କିଛି। ମିକ୍ସଚର୍ ବି ରାମାର ହାତେ। ରାମା। ଆଜି ଚିକେନ ବି ଦେଲେ ରାମା। ହଁ। ଭୋଜି କରୁଛୁ ବୋଲି କହିଲେ। ହଁ। ଖାଏମୁ ବି। ସେମାନେ ହରବର ହଉଛ ଟିଉସନ ପଢ଼ାବା ଲାଗି। ଟିଉସନ ଛୁଟି ନାଇଁ କର ବୋଲିକିନା। ଏନ୍ତା ଲୋକ୍ ନାଇଁ ଥିବେ, ଦେଖ ସେମାନେ ଇମାନ। ଖୁବ୍, ଖୁବ୍ ନି ଦେ ସେଟାକେ। ଟିକେ ପରେ ଦେଖ, ଖୁବ୍ ନି ହେଇଯିବା। ଅଧିକା ହେଇଗଲା ବେଲେ ତାର ମଜା ନାଇଁ ଆସେ। ଏଟା ପିଆଜ ଘଟା ହଉଛି। ଅଦା ରସୁଣ ପକା ହେଲା। ଅଦା ରସୁଣ ପକା ହେଲା, ଟିକେ ଟିକେ ଲାଲ ହେଇଗଲା ପରେ ତାପରେ ଏବେ ମସଲା ଯିବା। ମସଲା ପକେଇ ସାରିଲା ପରେ, ହଁ, ଚିକେନ ପକା ହେବା। ଚିକେନ ପକେଇ ସାରିଲା ପରେ ଚିକେନ ଟିକେ ଠିକ୍ ମିଡ଼ିୟମ୍ ସାଇଜରେ ସିଝି ସାରିଲା ପରେ, ପାନି ଛାଡ଼ି ସାରିଲା ପରେ ଆମେ ଯେନ୍ ମସଲା ଅଛେ ସେ ମସଲାକେ ଲଗେଇଦେମା। ଚାଲ, ଏବେ ଚିକେନ ଅଛେ, ଚିକେନକେ ପଛାଡ଼େ କେନ ଥିଲା, ହଁ, ଏଇଟା ଇନ ଅଛେ। ଚିକେନଟା ଇନ ଅଛେ। ଚିକେନ ଟିକେ ଓପନ କରାଥାଉ। ରାମାଦା ଓପନ କରବା। ଚିକେନଟାକେ ଦେଖେଇ ଦିଅ। ଆଜି ଗୋଡ଼ ଆନିଛୁ, ଦୁଇଟା ମିଲଲା ଆମେ। ଗୋଡ଼ ପୁରା ରେଡି ଅଛେ ନା, ଆଜି ହେନ୍ତି କିଛି କରବାର ନାଇଁ ନା। ଏଇଟା ନାଇଁ କିଛି। ହେଁ? ଖରଖରା ହେଇଛି। ହଁ, ପୁରା ଖରଖରା ଅଛେ, ପୁରା ରେଡି କରାହେଇଛେ ନା। ରେଡି, ଆଜ୍ କିଛି କରବାର ନାଇଁ ନା ଗୋଡ଼କେ। ରାମାଦା ଦେଖୁଛି ତା। କାଣା ହେଇଛେ କି କାଣା ହେବା କି ନାଇଁ। ନାଇଁ। ଠିକ୍ ଅଛେ ତ ରାମାଦା। ମୁଇଁ ନାଇଁ ଜାନି। ରାମାଦା ହସି ଦଉଛନ୍ ନା ଆଡ଼େ। ହଁ। ରାନ୍ଧ ବେଲେ ହସି ଦଉଛନ୍ ନା। ଆର୍ ଏ, ଚଲ୍, ଚଲ୍, ଚଲ୍। ଆର୍ ଜାଗା ଦେଖ। ପୁରା ଜଙ୍ଗଲ ପାଖେ। ହଁ, ଚିକେନ ପକା। ଦେବି ନା ଚିକେନ? ହଁ, ଚିକେନ ଦେ, ଚିକେନ ଦେ। ରାମା ଚିକେନ ପକାବେ ଏବେ। ହଁ। ଚିକେନ ପଡ଼ବା। ଓ, ଇ ଷ୍ଟାଇଲରେ ପକେଇଲେ ରାମାଦା। ଗୋଡ଼ ବି ପକେଇ। ହଁ, ଏଇଟା ଗୋଡ଼ ବି ପକେଇ ଦିଅ ନା। ଗୋଡ଼ ଦେଖା ନା, ଗୋଡ଼ ପକାଇ ଦିଅ। ଗୋଡ଼ ଟିକେ ପକେଇ ଦିଅ, ଦିଅ, ମଗେଇ ଦିଅ ଏଇଟା। ଲେସୁନ ଦୁଇଟା ମସ୍ତ ଲାଗ୍ବା। ଆମ ରାମାଦା ଘାଟୁଛେ ତେବେ ଧୁଡୁମ୍ ଧାଡାମ୍ କରି। ପୁରା ମୁଲକି ରସା ମାରି କରି। ହଁ, ଦେଖୁଛ ତ? ଆର୍ ବବା ବି ଓ। ଫୁଲ୍ ପାର୍ଟି। ଫୁଲ୍ ପାର୍ଟି, ଫୁଲ୍ ପାର୍ଟି। ଆଜି ଏଟା ପାପଡ଼ ବି ଭଜା ହେଲା, କେନ୍ତା ଦିଶୁଛେ ପାପଡ଼। ହେଁ? ଲେସୁନ କେନ୍ତି ଲାଗି? ଟିକେ କୁହୁଲୁଛେ ଆର୍। କୁହୁଲଲା ନା। ତୁ ନୁନ୍ ଦେ, ମୁଇଁ ଦେଖୁଛେଁ। ଦେଖ, ଦେଖ। ଏବେ ହେଲେ ଆର୍ ଲଟକି ଯିବା। କୁହୁଲିଟା ଆସୁ। ପୁରା ବେଲେ ଯିବା। ନି ଲଟକେ। ପାନି ହେବା, ପାନି, ପାନି। ପାନି ହେଲେ। ଏଇଟା ଟିକେ ନମକ ଟିକେ, ଆର୍ ଟିକେ ଜୁସ୍ ଟିକେ ବାହାରବା ନମକ, ଏଇଟା ପାନି ପୁନା ଦେଲା ବେଲେ। ସେ ଯେନ୍ ଚିକେନରେ ଯେନ୍ ଜଳୀୟ ଅଂଶ ଥିସି ସବୁ ବାହାରି ଯିବା ନୁନ୍ ଟିକେ ଦେଲା ପରେ। ତାପରେ ମସଲା ଲଗେଇଦେବ, ଆହା କି କଡ଼କ ପୁରା ଲାଗ୍ବା ଆରୁ। ତାପରେ ଗରମ ମସଲା ବି ଅଛେ, ଗରମ ମସଲା ବି ଅଛେ, ଟମାଟୋ ବି ଅଛେ, ଟିକେ ପକେଇଦମା ଆରୁ। ମସଲା ଆମର ଏନ୍ତା କରାହେଇଛି। ଆଜି ଟିକେ ନିଆଁ ଟିକେ କଷ୍ଟ କରି ଜଲୁଛେ ଆର୍ କୁହୁଲୁଛେ, ଯେହେତୁ ପେନ୍ ଟିକେ ମାରିଛେ କେନ୍ତା ଆଜି, ପୁରା କାଠ ମାନେ ପୁରା କଞ୍ଚା ହେଇଯାଇଛେ, ଟିକେ ଧରବା ଲାଗି ପୁରା କଷ୍ଟ ଲାଗୁଛେ ଆର୍। କଥା ଆମେ ଭାତ୍ ଆଗରୁ ପୁରା ରୋଷେଇ କରି କରି ଧରି କରି ପଲେଇ ଆଇଛୁଁ, ଏଇଟା ଭାତ୍ ଅଛେ। ଲାଗି ପଡ଼ଲା ଏବେ ଚିକେନ୍ ଇଟା କରବା ଲାଗି। ଭଲ୍ ତ ଦିଶୁଛେ, ଲେକିନ୍ ପୁରା ମସ୍ତ ଅଛେ। କହ ଚିକେନ୍, କହ ଏବାର ଦେଖା। ଚିକେନ୍‌ର ପାଣି ବାହାରୁଛେ ନା ଟିକେ ଟିକେ। ଆର୍ କିଛି ସମୟ ଗଲା ପରେ ପୁରା ପାନି ଛାଡ଼ିଦେବା ନା। ପାନି ଛାଡ଼ି ଦେଲା ବେଲେ ଆମେ ମାଲ୍ ମସଲା ପକାମୁ ପଛେ। କ୍ୟାମେରାମ୍ୟାନ୍ ଆମ ବୋବା ଅଛତ୍, ଦେବେନ୍ଦ୍ର ଗୋପାଲ। ସହଯୋଗୀ ରାମା ବସ୍। ସହଯୋଗୀ ରାମା ଅଛେ। ମୋର୍ ଖାଲି ଘଟାସନା ଚାଲିଛେ, ଖାଲି ରାମା ହେଲା ମାଷ୍ଟର ହେଲା। କେନ୍ତା ମତେ ବତାଲେ ମୁଇଁ ଘାଟୁ ଯାଏ। ଚିକେନ୍ ଧରବା ବେଲେ ଟିକେ ଯାଏ। ମୋର୍ ହାତ ଖସି ଗଲା ନା, ମୋର୍ ହାତ ଟିକେ ଟିକେ ଥର ଥରୁଛେ ତ। ସେଥିର୍ ଲାଗି ପ୍ଲେଟ୍ ପୁଲା ସବୁ। ନାଇଁ, ଆଜି ବୋବା ହେନ୍ତି କିଛି ଜିନିଷ୍ ଗୋଟେ ଦେଖିକରି ଆସିଛ, ସେଥିର୍ ଲାଗି ସବୁ କିଛି ହିଟି ହୁଟା ପଡୁଛେ। ହଏ, ମାଇଣ୍ଡଟା ହିଆଡ଼େ ରହିଯାଇଛେ କେନ୍ତା। ହଁ। ଇଆଡ଼େ ଫୋକସ୍ କରି ନାଇଁ ପାରବାର୍ ନା। ସେଥିର୍ ଲାଗି ଆଜିର୍ ଲାଗି ପାଣି, ପୁରା ପାଣି ବାହାରି ଯାଉଛେ। କହନ। ଟମାଟୋ ଆର୍ ମସଲା ଝପା ହେଇଛେ ଏଇଟା। ଏଇଟା ସିଝିବ। ଟିକେ ଢାପି ଦେବ। ଖୁବ୍ ନି ଦେ। ହଁ, ହେଇଯିବା। ଚୋର୍ କଲେ। ସୁଖେ ସୁଖେ ମୋଡ଼େ ବିରିୟାନୀ। କାଲକେ ସକାଲକେ ମୁଇଁ ଟାଟସ୍। ଏଟା ବୋବା ଖୁରିଗିନେ ମାଜୁଛନ୍, ଆମେ ମାନେ ଖାଇ ସାରଲୁ, ତାପରେ ବୋବା ଟିକେ ହେଲ୍ପ କରୁଛୁ। ଏଟା ଭୋଜି ପାତି ସରଲା, ଦେଖୁଛ ତ ଜାଗା ପୁରା ମସ୍ତ ଅଛେ। ଆର୍ ରାମା ଏଟା ଧରିଛେ ଦେଖୁଛ। ରାମା ବର୍ଥଡେ ବୟ, ରାମା ବର୍ଥଡେ ବୟ। ଦେଖ, ତେରେ ମାନେ ଦେଖ, କେନ୍ତା ଉଡୁଛେ। ପୁରା ଜଙ୍ଗଲ। ମୌସମ ବି ପୁରା କଡ଼କ ଅଛେ। କଡ଼କ ମାନେ ପୁରା କଡ଼କ ନା। ଏଟା ଗୋଟେ ଆମର ଭୋଜି କରବାର୍ କୋଠି, ମାନେ ଭୋଜି ଯେନ୍ ଭୋଜି ହେଲେ ବି ଆମେ ଇନ କରସୁଁ। ବର୍ଥଡେ ଭୋଜି ହଉ କି ଯେନ୍ ଭୋଜି ହଉ, ଆମେ ଇନ ଏକା କରସୁଁ। ପୁରା ଜଙ୍ଗଲ ପାଖେ ଅଛୁ ନା ପୁରା ଆମେ। ଜଙ୍ଗଲ ବେଶୀ ନି, 50 ମିଟର ଦୂରେ ଏକା ଜଙ୍ଗଲ ଅଛେ। ଆର୍ ଏଟା କୁଡ଼ି। ବୋବା ଯାଉଛନ୍ ଇଟା। ପ୍ଲେସ୍ ହେଲା, ବଢ଼ିଆ ପ୍ଲେସ୍ ଅଛେ। ହଁ, ବଢ଼ିଆ ପ୍ଲେସ୍। ପାଣି ପବନ ସୁବିଧା, ବନ୍ଧ ବି ଅଛେ, ଆରାମସେ ଗାଧି ପାର। ବର୍ଷା ଦିନେ ପୁରା ଏଟା ପରଫେକ୍ଟ ଜାଗା, କିଛି ପେନ୍ ପୁନା ଗଲାଗୁଲି କିଛି ନି, ପୁରା ପରଫେକ୍ଟ ଅଛେ ଜାଗା, ପୁରା ବଢ଼ିଆ ଜାଗା, ଖୁନବାର୍ ନାଇଁ ନ। ଇଟା ଏବେ ଆମେ ଭୋଜି ଭୁଜା କରି କରି ଯଉଛୁ ନା ଘରକେ। ସବୁ ଲୋକ୍ କହିଦିଅ, ଲାଇକ୍ ଗୋଟେ କର, ସବସ୍କ୍ରାଇବ୍ ଆରି କମେଣ୍ଟ, ସେୟାର ବି କର, କମେଣ୍ଟ ବି କର। ଆର୍ ଆମର୍ ଚ୍ୟାନେଲର ନାଁ ହଉଛି କେନ୍ଟା? MSG। ନାଇଁ ସେ ଦେବେନ୍ଦ୍ର ଟ୍ରାଭେଲର। ଦୁଇଟା ବି ଅଛେ, MSG status official ବି ଅଛେ ଆର୍ ଦେବେନ୍ଦ୍ର ଟ୍ରାଭେଲର ବି ଅଛେ। ଦୁଇଟାକେ ଯେନ୍ଟା ବି ସବସ୍କ୍ରାଇବ୍ କରିଦିଅ, ଦୁଇଟା ଥି ଭିଡ଼ିଓ ଆଏବା। ଘଣ୍ଟି।